ସେ ନୀଳାଞ୍ଚଳ କୃଷ୍ଣ ଆଜ୍ଞାଙ୍କୁ ଟିକେ ଷ୍ଟେଜକୁ ଆମେ ଡାକମା, ହଁ। ଆର୍ କିଛି ତାଙ୍କୁ ଟିକେ ସ୍ୱାଗତ କର୍ମା। ଆଚ୍ଛା, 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 ଠିକ, ହଁ? ଠିକ ଅଛି। ଯେନେ ଥିଲେ ବି ହେଲେ ସେ ନୀଳାଞ୍ଚଳ କୃଷ୍ଣ ମହାନନ୍ଦ, ସେ ଆଜ୍ଞା ଟିକେ ନିଜେ ଷ୍ଟେଜକେ ଆସବେ, ପ୍ଲିଜ। ମତେ ଆଜି ବଡ଼ା ଖୁସି ଲାଗୁଛେ ରେ ବନି। ସତେ କାଏଁ? କାଁ କରି ବଏଲେ ଜାନିଛ? କାଁ ବଲି? ତାର ଆଗରୁ ଆମେ ଏକା ସାଙ୍ଗେ ଗୁଟେ ଷ୍ଟେଜରେ ନାଚୁଥିନୁ। ହେନ୍ତା କାଏଁ? ସେଥିଲାଗି ମତେ ବହୁତ ଖୁସି ଲାଗୁଛେ ଆଜି। ଆରେ ଛୁଆ ବେଲେ ଗୁଟେ ସାଙ୍ଗେ ଖେଲୁଥିଲେ ବି। ହଏ, ହଏ, ହେଲେ ସେ ଦାଦାଙ୍କୁ ମୁଇଁ ଦଉଛେ କିଛି ଦି ପଦ ଗୀତ ଗାଇକରି, ହଁ। ଆପଣମାନଙ୍କୁ ଦର୍ଶକ ବନ୍ଧୁମାନଙ୍କୁ ଶୁନେଇ ଦେବେ। ହଁ, ହଁ? ହଁ। ନାଇଁ କାଁ? ହଁ, ହଁ, ହଁ। ହେଲେ ଗୁଟେ କଥା ଗୋ ମାମୁଁ, ସେ ମୋର୍ ଦାଦା ଆଜି କିଛି ଗୀତ ପଦେ ଗାଇବେ, ଆର୍ ବଜାବ ଟିକେ ତମେ ଇହାଦେ। ହଁ, ହଁ। କଲେ କଲେ ଦିଅ, ମତେ ଚାଷୀ। କେତେ ଯା କେଉଛେ ଯେ କାହିଁ ହେନ୍ତା ହଉଛି, କେତେ ବି ଗୁଜୁରେ। ମତେ ହେନେ ନାଇଁ ଦେବ, ଗୁଲଗୁଲା ଲାଗ୍ସି। ତୁଇ କେବେ ସୁଜା ନାଇଁ ନେଇଥାଇ? ଦେଖୁଛ। ହେଲୋ ମାମୁଁ ଗୋ, ମୋର୍ ସେ ଦାଦାକେ ମୁଇଁ ସ୍ୱାଗତ କରୁଛେ, କିଛି ଗୀତ ଦୁଇ ପଦ ଗାଇକରି ଆପଣ ଦର୍ଶକ ବନ୍ଧୁମାନଙ୍କୁ ଶୁନେଇ ଦେବେ। ମାମୁଁ ଗୋ, ଟିକେ ଧୀରେ ବିସ୍ତେ କରି ଯିବ ଗୋ ପିଲା। ହେଲା ଯିମା ଇହାଦେ। ହଁ, ହଁ। ଚାଲ, ଚାଲ। ଆର୍ ଯମୁନା ପାନି ଗୋ ମାଇ ଦିଶେ ଝଲମଲ। ଆର୍ ଆଗାଧାମା ଦୁହେଁ ମିଶି ହେଇ ନାଳ ଗେଲ। ଆର୍ ମୁଇଁ ବିହାତି ତମେ ଦିନ ନାଇଁ ହୁଅ ମଲମଲ। ଆହା। ଆର୍ ଲୋକ୍ ଜାନଲେ ଇଜ୍ଜତ ଯିବା ନାଇଁ ହୋ ପାଗଲ। ଆର୍ ହଏ ଗୋ ରାଧା ଗୋରୀ, ତୋର୍ ଲାଗି ମୁଇଁ ଯିମି ମରି। ସତେ କାଁ? ହଁ, ହଁ। ଆର୍ ମୋର୍ କିରିୟା ତମକେ ଗୋ ଗଲେ ତମେ ମତେ ଛାଡ଼ି। ଆହା, ଏ ପିଲା ନାଇଁ ଧର୍, ଏ ସୁନା ନାଇଁ ଧର୍, ଏ ରାଜା ନାଇଁ ଧର୍, ମୋର୍ ପନ ଦୋକାନୀ। ନାଇଁ ଗୋ, ଆଗୋ ମାଉସୀ, ଏ ମାଇ ଜାଣା ହେଲେ ହେବା ଗୋ, ଇଠାନେ ଇଜତ ଗଲେ ଯିବା ଗୋ, ତମକେ ଯମୁନାର ପାନି ଗୋ ଧାମି। ଏ ଧନ ମାନି ଯମର ମନା ଗୋ, ମୋର୍ କାଲିଆ ସୁନା ଗୋ, ଘରେ ଗାଲି ଖାଏମି। ସତେ କାଁ? ଆରେ ଯମୁନାର ପାନି ଗୋ ମାଇ ଦିଶେ ଝଲମଲ, ଆଗାଧମା ଦୁହେଁ ମିଶି ହେଇ ନାଳ ଗେଲ। ଯମୁନାର ପାନି ଗୋ ମାଇ ଦିଶେ ଝଲମଲ, ଆଗାଧମା ଦୁହେଁ ମିଶି ହେଇ ନାଳ ଗେଲ। ଆରେ ମୁଇଁ ବିହାତି ତୁମେ ଦେହ ନାଇଁ ଗୋ ମଲମଲ, ଲୋକ୍ ଜାନଲେ ଇଜ୍ଜତ ଯିବା ନାଇଁ ଗୋ ପାଗଲ ଗୋ। ହଏ ଗୋ ରାଧା ଗୋରୀ ତୋର୍ ଲାଗି ହେଲି ପାଗଲ, ହଏ ଗୋ ରାଧା ଗୋରୀ ତୋର୍ ଲାଗି ମୁଇଁ ଯିମି ମରି, ମୋର୍ କିରିୟା ତମକେ ଗୋ ଗଲ ତମେ ମତେ ଛାଡ଼ି। ଏ ଗେହ୍ଲା ନାଇଁ ଧର୍, ଏ ସୁନା ନାଇଁ ଧର୍, ଏ ରାଜା ନାଇଁ ଧର୍, ମୋର୍ ମନ ଦୋକାନୀ। ସଖା ହୋ, ଏଛେନ୍ କେନ୍ତା କର୍ମା? କାଁ କରବ? ଏ ମାଇ ଜାଣା ହେଲେ ହେବା ଗୋ, ଯାହା ହେଲେ ହେବା, ଯେ ଯମୁନାର ପାନି ଗୋ ଧାମି। ଏ ଧନ ମାନି ତମର ମନା ଗୋ, ମୋର୍ କାଲିଆ ସୁନା ଗୋ, ଘରେ ଗାଲି ଖାଏମି। ଏ ମାଇ ଜାଣା ହେଲେ ହେବା ଗୋ, ଯାହା ହେଲେ ହେବା, ତତେ ଯମୁନା, ଏ ତତେ ଯମୁନା, ଏ ତତେ ଯମୁନା, ଯମୁନା, ଯମୁନାର ପାନି ଗୋ ଧାମି। କେନ୍ତା ହେଇଛେ ଜାନିଛ? କେନ୍ତା ହେଇଛେ? ହେଲେ ବାବୁ ଗୋ। ହଁ, ହଁ। ଶିବ ଛାତୁ ମୋର୍ ଦେଲେ ନ ରଡ଼ି, ଜଗ କଲା କାନ ଗାଈ ଚରେଇ। ଆର୍ ଗାଈ ବଛା ଛାତୁ ମୋର୍ ଦେଲେ ନ ରଡ଼ି, ଜଗ କଲା କାନୁ ଗାଈ ଚରେଇ। ଏ ମାଇ ଜିମି ଗୋ, ମାଇ ଜିମି ଗୋ, ତୋର୍ କୁଆଁରୀ ଗାଲେ ମୁଇଁ ଚୁମାଟେ ମାରି। ଗାଈ ବଛା ଛାତୁ ମୋର୍ ଦେଲେ ନ ରଡ଼ି, ଜଗ କଲା କାନୁ ଗାଈ ଚରେଇ। ଆର୍ ଗାଈ ବଛା ଛାତୁ ମୋର୍ ଦେଲେ ନ ରଡ଼ି, ଜଗ କଲା କାନୁ ଗାଈ ଚରେଇ। ଏ ମାଇ ଜିମି ଗୋ, ମାଇ ଜିମି ଗୋ, ତୋର୍ କୁଆଁରୀ ଗାଲେ ମୁଇଁ ଚୁମାଟେ ମାରି। ଓଏ ଗୋ ରାଧା ଗୁରି, ତୋର୍ ଲାଗି ମୁଇଁ ଜିମି ମରି, ମୋର୍ କିରିୟା ତମକେ ଗୋ, ଗଲ ତମେ ମତେ ଛାଡ଼ି ହାଏ। ହେଲେ ମାମୁଁ ଗୋ, ଆଗୋ ପିଲା, କେନ୍ତା ହେଇଛେ ଜାନିଛ? ହେଲେ କହିଦେମି, ଏ ଗେହ୍ଲା ନାଇଁ ଧର୍, ଏ ସୁନା ନାଇଁ ଧର୍, ଏ ରାଜା ନାଇଁ ଧର୍ ମୋର୍ ପନତ କାନି। ମାଇ ଗୋ, ଆଗୋ ମାଇ। ହଁ। ଏ ମାଇ, ଜାଣା ହେଲେ ହେବା ଗୋ, ଯାହା ହେଲେ ହେବା, ତତେ ଯମୁନାର ପାନି ଗୋ ଧାମି। ଏ ଗେହ୍ଲା ମାନି ତମର ମନା ଗୋ, ମୋର୍ କାଲିଆ ସୁନା ଗୋ, ଘରେ ଗାଲି ଖାଏମି। ଆଗୋ ମାଇ, ଜାଣା ହେଲେ ହେବା ଗୋ, ଯାହା ହେଲେ ହେବା, ତତେ ଯମୁନାର ପାନି, ଯମୁନା, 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 ଯମୁନାର ପାନି ଗୋ ଧାମି। ହେଲେ ମାମୁଁ ଗୋ, ସେ ମୋର୍ ଦାଦା ଗୀତ ପଦେ ଗାଇକରି ଶୁନେଇଦେଲେ ଯେ ମତେ ଆଜି ବହୁତ ଖୁସି ଲାଗଲା। ଏନ୍ତା ସବୁବେଲେ ଆମେ ଦୁହି ଭାଇ ମିଶିକରି ଥିସୁଁ। ନାଇଁ କାଁ ଗୋ ମାମୁଁ? ହେଲେ ନନୀ ଲୋ, ଏ ନନୀ, ମାମୁଁ ଘର କାଁ ହେଲା ଡାକଲେ ଯେ? ମାମୁଁ ଘରକୁ ଟିକେ ପଚର। ସଖା, ଶୁନ ତ। ହଁ, ହଁ। ଷ୍ଟେଜରେ ବାହାରଲେ ଆମେ ମାଇ ଆର୍ ଭଞ୍ଜା, ହେଲେ ପ୍ରକୃତରେ ହଉଛୁଁ ଆମେ ଦୁହି ଭାଇ ହେ। ଆଚ୍ଛା, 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 ଆଚ୍ଛା। କେନ୍ତା କରି ଜାଣିଛ କାଁ? କେନ୍ତା କରି? ସେ ହଉଛେ ଯତୀଚନ୍ଦ୍ର ମହାନନ୍ଦ, ହଁ, ହଁ, ହଁ। ଆର୍ ମୁଇଁ ହଉଛେ ନୀଳାଞ୍ଚଳ ମହାନନ୍ଦ। ଗୁଟେ। ଆମେ ଦୁହି ଭାଇ ହେ। ହଁ, ହଁ, ହଁ। ବୁଝି ପାରଲ ତ? ହଏ, ହଏ। କି ଯମୁନାର ପାନି ଗାଧବ? ହଁ, ଭଲ୍ କଥା। ସତେ? କେନାଲକେ ନେମି, କେନାଲକେ। ହେଲେ ମାମୁଁ ଗୋ, କାଁ ହେଲା ଇଟା ଡାକୁଥିଲ ଗୋ ପିଲା? ଏ ମା, ତମର ନାଁ ଗାଁ ଟିକେ କହ ବୋଲଛେ। ମୋର୍ ନାଁ ଗାଁ କହିଦେମି। ହଁ। ଯେ ମୋର୍ ନାଁ ଗାଁ ଥି ତମେ କାଣା ପାଇଲ ଗୋ ପିଲା? ଏ, ବୁଆ ଡାକଲା ସୁର ବାବାକେ। ହଁ, ହଁ। ଏ ମନ୍ଦିର ଆମେ ପୂଜାରୀ ଆଗୋ। ପୂଜାରୀ। ହଁ, ହଁ, ହଁ। ଆର୍ ଦେଉଛ ଗୋ ରଡ଼ି। ଆଗୋ ମାମୁଁ, ପୁଲିସ ଆଜ୍ଞା ରାଧା କଳାରେ କିମ୍ବା ଠେଟଲ କଳାରେ ମନମୁଗ୍ଧ ହୋଇକରି କିଛି ଟଙ୍କା ପୁରସ୍କୃତ କରିଛନ୍ତି। ହଁ, ହଁ। ତାଙ୍କର ଚଳବାଟରେ ପୁଷ୍ପବୃଷ୍ଟି ବଳାନ ଦେଖବାର। ହରି ବୋଲ। ତାଙ୍କର 100 ଟଙ୍କା ବଦଳରେ କୋଟିଏ ଟଙ୍କା ମିଳୁ ବଳାନ ଦେଖବାର। ହରି ବୋଲ। ତାଙ୍କର ଘରର ସହ ପରିବାର ଖୁସିରେ ବିନିମୟ କରନ୍ତି ବଳାନ ଦେଖବାର। ହରି ହରି। ସବୁବେଳେ ରାଧାକୃଷ୍ଣଙ୍କର ଚରଣାରବିନ୍ଦରେ ନତମସ୍ତକ ହୋଇକରି ତାଙ୍କର ଘରର ସହ ପରିବାର ଖୁସିରେ ରହନ୍ତି ବଳାନ ଦେଖବାର। ହରି ବୋଲ। ହେଲେ ମାମୁଁ ଗୋ, ମୁଇଁ କହିଦେମି ଗୋ ପିଲା, ଆରେ ନା କହ ନା କହ ବୋଲି ଆର୍ ଦେଉଛ ଗୋ ରଡ଼ି। ମୋର୍ ନାଁର ପଛେ କାଏଁ ଯେ ପିଲା ଆର୍ ତୁମେ ଅଛ ପଡ଼ି। ହେଲେ କହିଦଉଛେଁ ଶୁନୁଥ ଗୋ, କହିଦଉଛେଁ ଶୁନୁଥ ଗୋ, ନାଁଟା ମୋର। ମାମୁଁ ଗୋ, ଏ ମୋର୍ ଢୁଲିଆ ମାମୁଁ, ଶୁନ୍, ଶୁନ୍, ହେଲେ କହିଦଉଛେଁ ନାଁଟା ମୋର। ମାମୁଁ ଗୋ, ଏ ମୋର୍ ଢୁଲିଆ ମାମୁଁ। ମାମୁଁ, ଶୁନ୍, ଶୁନ୍, ହେଲେ ଜାନି ଜାନି କେତେ ପଚାର। ମାମୁଁ ଗୋ, କହିଦେମି ତ, ଆର୍ ନା କହ, ନା କହ ବଲି ଦଉଛ ଗରାଡ଼ି। ଆର୍ ନା କହ, ନା କହ ବଲି ଦଉଛ ଗରାଡ଼ି। ମୋ ନାଁର ପଛେ କାଏଁ ଯେ ପିଲା ତୁମେ ଅଛ ପଡ଼ି। ଆର୍ ନା କହ, ନା କହ ବଲି ଦଉଛ ଗରାଡ଼ି। ମୋ ନାଁର ପଛେ କାଏଁ ଯେ ପିଲା ତୁମେ ଅଛ ପଡ଼ି। ହେଲେ କହିଦଉଛେଁ ଶୁନୁଥ ଗୋ, କହିଦଉଛେଁ ଶୁନୁଥ ଗୋ, ନାଁଟା ମୋର। ମାମୁଁ ଗୋ, ଶୁନବ ତ, ଏ ମୋର୍ ଢୁଲିଆ ମାମୁଁ, ଶୁନ୍, ଶୁନ୍, ହେଲେ କହିଦଉଛେଁ ନାଁଟା ମୋର। ଏ ମୋର୍ ଢୁଲିଆ ମାମୁଁ, ଶୁନ୍, ଶୁନ୍, ହେଲେ କହିଦଉଛେଁ ନାଁଟା ମୋର। ମାଲ ମାଲ ଗଲା ମାଲ ଗୁଟୁରୁ। ଏ ହେ, ମାଲ ମାଲ ଗଲା ମାଲ ଗୁଟୁରୁ, ଢୁଲକେ ସୁମଲା ଗୋ ଏ। ହଏ ଗୋ। ଏ ମାରି ନା ଲହୋ ନାଇଁ ଯେ ବେଲୁଦା ଯାସୁ ଏ। ସତେ ଗୋ, ସତେ ଗୋ। ଏ ହେ, ଫର୍ସା ପତର ଜାତର ଖାତର ଜୁରି ବିରି ଜୁହୁର ଗଲା। ହଏ ଗୋ। ଏ ହେ, ଫର୍ସା ପତର ଜାତର ଖାତର ଜୁରି ବିରି ଜୁହୁର ଗଲା। ଏ ବୟସା ହେ ଗୋ ମାରେ। ହଏ ଗୋ। ଏ ବୟସା ହେ ଗୋ ମାରେ। ହଁ, ହଁ। କେତେ ହଉଛୁ ଦେଖ ତ ରେ ମା ଗୁଲଗୁଲା ତୁଇ। ଓ, ନାଇଁ କହନ। କାଁ କରମି, କେହି ନାଇଁ ନ ସାହା ଭରସା। ହେ, ଆମର ନୀଳାଞ୍ଚଳ ଦାଦା ନାଇଁ ଅଛ? ମୁଇଁ ନାଇଁ ନ। ତମେ ଅଛ ଯେ ମତେ ଅଲଗାଟା ମନ। ଯେ ହାତାର ଦେଖା, ଆଡଜଷ୍ଟ ହେଇଯେତୁ ବୋଲେ ଭଲ୍ ହେତା ରେ ମା। ଭଲ୍ ଛୁଆଟେ ହେଇଛ, ଆର୍ ଫେର୍ ଅଲଗାଟା ମନ କରୁଛ ତମେ। ହେଲେ ମାମୁଁ ଗୋ, ଦୁଇଟା ଆଜ୍ଞା ଆସିକରି ରାଧା କଳାରେ କିମ୍ବା ବାଣ୍ଡି କଳାରେ କିଛି ଟଙ୍କା ପୁରସ୍କୃତ କରିଛନ୍ତି, ଆର୍ ପୁଲିସ ଆଜ୍ଞା ବି କିଛି ଟଙ୍କା ପୁରସ୍କୃତ କରିଛନ୍ତି। ହେଲେ ତାଙ୍କର ଯୁଗ ଯୁଗରେ ଉନ୍ନତି ହବଲାନ ଦେଖବା। ଆଉ ବାରେ ଗୋ ପିଲା, ହେଲେ କେନ୍ତା ହେଇଛି ଜାନିଛ? ଆର୍ ପଞ୍ଚାୟତ ଲମ୍ବସରୀ, ଥାନା କଣ୍ଟାମାଲ, ପୋଷ୍ଟ ଅଫିସ ଖୁଜାପାଲି, ଏ ଜିଲ୍ଲା ବୌଦ୍ଧ ସହର। ଆର୍ ପଞ୍ଚାୟତ ଲମ୍ବସରୀ, ଥାନା କଣ୍ଟାମାଲ, ପୋଷ୍ଟ ଅଫିସ ଖୁଜାପାଲି, ଏ ଜିଲ୍ଲା ବୌଦ୍ଧ ସହର। ଆର୍ ପଞ୍ଚାୟତ ଲମ୍ବସରୀ, ଥାନା କଣ୍ଟାମାଲ, ପୋଷ୍ଟ ଅଫିସ ଖୁଜାପାଲି, ଏ ଜିଲ୍ଲା ବୌଦ୍ଧ ସହର। ଆର୍ ନାଇଁ କରବ ପର ବୋଲି ଆମର ଘର। ଆର୍ ନାଇଁ କର ପର ବୋଲି ଆମର ଘର। ବୁଲି ଆଇଲା ଖୁଆ ମୁଗ ରସ ଡୁମେର। ଆର୍ ନାଇଁ କରବ ପର ବୋଲି ଆମର ଘର। ବୁଲି ଆଇଲା ଖୁଆ ମୁଗ ରସ ଡୁମେର। ହେଲେ କହିଦଉଛେଁ ଶୁନୁଥ ଗୋ, କହିଦଉଛେଁ ଶୁନୁଥ ଗୋ, ନାଁଟା ମୋର। ହେଲେ ମାମୁଁ ଗୋ, ଇ ଗୀତର ରାଇଟର ବି କେ ଜାନିଛ? ହାଁ? ଯେ କି ନୀଳାଞ୍ଚଳ ମହାନଦୀ ଜାଗାକେ ଯିଏ ଆସିଥିଲେ। ଇ ଗୀତର ରାଇଟର ହଉଛନ୍ ସେମାନେ ଗୋ ପିଲା। ଏ ମୋର୍ ଢୁଲିଆ ମାମୁଁ, ଶୁନ୍, ଶୁନ୍, ହେଲେ କହିଦଉଛେଁ ନାଁଟା ମୋର। ଏ ମୋର୍ ଢୁଲିଆ ମାମୁଁ, ଶୁନ୍, ଶୁନ୍, ହେଲେ କହିଦଉଛେଁ ନାଁଟା ମୋର। ଯେ ମାମୁଁ କୁଆ, ଏଛେନ୍ କାମ ନା ହେଲା କେଁ? ମୁନୁ ନି ହେବାର୍ ଦାର ମା। ବିଲକୁଲ ନାଇଁ। ଆହା। ଟିକେ ବି ନାଇଁ। ମୁନୁ ନି। ସତେ କେଁ? ତମର ବହୁକେ କହବ ଯେ ଇନ ନା କହେବେ। ସତେ କେଁ? ଏ ବହୁ। କାଁ ବୋଇଲେ ଲୋ? ନାଇଁ ହେବାର୍ ବୋଲୁଛ। ହାଁ? ନାଇଁ ହେବାର୍ ବୋଲୁଛ। ନାଇଁ ହେବାର୍ ତାର୍। ହଏ, ହଏ। ହେଲେ ବନି ଲୋ। ବାବା। କେନ୍ତା ରହେଲା ଲୋ? କେ ଜାଣେ ଭାଇ, ମୁଇଁ ତ ମାମୁଁ ଘରକୁ କହିଲି ଯେ ଇନଟା କହ ବୋଲୁଛନ୍। ଇନଟା କହ ବୋଲୁଛନ୍? ହଁ, ହଁ। ହେଲେ ମତେ ବଡ଼ା ଡର ଲାଗୁଛେ ଇନଟା କହବାର୍ ଲାଗି। ନାଇଁ ଡର, ଏତେ ଅଛନ୍ ଯେ ଅଜିତ ମାନେ ନାଇଁ ନ। ହାଁ? ନାଇଁ ଡର। ବୋଲ, ମାନେ ଥିଲେ କାଁ କରବି? ହାଁ? ଓର କେଡ଼େ ଉତ୍ପାତ ମରି ଯାଉଛନ୍ ମନ ନି ଆଗବା। ହାଁ? ତମେ ହେନ୍ତା ହେବ ବୋଲେ ଚଲବା କାଁ କୁହ ତ? ଇ ଗାଁରେ ଯେତେ ବି ଲୋକ୍ ବାକ୍ ମାନେ ଅଛନ୍, ମତେ ଭଲ୍ ବଲବେ କାଁ କୁହ ତ? ହାଁ? ମୁଇଁ ହେନ୍ତା ମଲମଲ ଝଲ ଝଲ ନାଇଁ ହେଲେ, ହଁ, ମତେ ପିଲାମାନେ ପସନ୍ଦ କରବେ କାଁ କହ ତ? ମନ ଛନ ଛନ ନାଇଁ ହେଲେ ପସନ୍ଦ କରବେ? ଯଦି ତମର ମନ ଛନ ଛନ ହେବା ବୋଲେ, ମା ଗୋ, ଟିଙ୍ଗାଲିଟା କେତେ ଚାକି ଜାନି ଜାନି ଯେ ବୋଲିକରି ସଭେ ଦେଖ ତ ମତେ କହେବେ। ହେରେ ମାମୁଁ ଗୋ, ମୋର୍ ନା କହିଦଉଛେଁ ଗୋ ପିଲା, ତୁମର ମନ ଧ୍ୟାନ ଦେଇକରି ଶୁନୁଥ। କହିଦେମି ତ। ଆର୍ କମଳରୁ ଜନ୍ମ ମୋର ମା, ଆର୍ କମଳରୁ ଜନ୍ମ ମୋର, କାଳିନ୍ଦୀ ବନୁ ମୁଇଁ କାଳିନ୍ଦୀ ବନୁ। ଆର୍ ମୁଇଁ ରଜା ଘର ଝିଟେ, ହେ ମତେ ନାଇଁ ଭୁଲବ ମନୁ। ମାମୁଁ ଗୋ, ଆର୍ ମୁଇଁ ରଜା ଘର ଝିଟେ, ହେ ମତେ ନାଇଁ ଭୁଲବ ମନୁ। ଆରେ କାଁ ହେଇଛେ ଜାନିଛ? କାଁ ହେଇଛେ? ଆରେ ସାୟା ଭିତରୁ ଜନ୍ମ ମୋର ମା। ଓତି ହେନୁ ବାହାରିଛୁ? ଆଗୋ ମାମୁଁ। ଓ। କେନୁ ଜାନିଛ? ହଁ, ହଁ। ସାୟା ଭିତରୁ। ଆଗୋ। ଓ ହେନୁ ଗଲା ବାହାରି ବସୁଛ? ସାୟା ଭିତରୁ କେ ବାହାରିଛି କହ ତ? ହାଁ? ସାୟା ଭିତରୁ ନାଇଁ ଲୋ ବନି। କମଳ ବୋଲନ୍ତି ଯେ କି ପଦ୍ମ। ହାଁ? ଯେ କି ରାଧା ଦେବୀଙ୍କର ଜନ୍ମ ବୃଷ୍ଟାନ୍ତର କଥା ମୁଇଁ କହଲା ବେଲକେ ସାୟା ଭିତରୁ ପରେ ବାହାରିଛନ୍। ଖାଇ, ଖାଇ। ଦୈବ, ତୁଇ ହିଁ ରକ୍ଷା କର ମତେ। ହଁ। ହେଲେ ମାମୁଁ ଗୋ, ମୁଇଁ କହିଦେମି ଗୋ ପିଲା, ଆର୍ କମଳରୁ ଜନ୍ମ ମୋର, କାଳିନ୍ଦୀ ବନୁ ମୁଇଁ କାଳିନ୍ଦୀ ବନୁ। କମଳରୁ ଜନ୍ମ ମୋର, କାଳିନ୍ଦୀ ବନୁ ମୁଇଁ କାଳିନ୍ଦୀ ବନୁ। ଆର୍ ମୁଇଁ ରଜା ଘର ଝିଟେ, ମତେ ନାଇଁ ଭୁଲବ ମନୁ। ଆର୍ ମୁଇଁ ରଜା ଘର ଝିଟେ, ମତେ ନାଇଁ ଭୁଲବ ମନୁ। ହେରେ ମାମୁଁ ଗୋ, ତାରପରେ କେନ୍ତା ହେଇଛେ ଜାନିଛ ଗୋ ପିଲା? କାଁ ହେଇଛେ? କହିଦେମି। ଆର୍ ବୃଷଭାନୁ ରାଜା ଜାଣ, ଯଜ୍ଞ ଏକ କଲେ ପୁଣ ଗୋ, ଯଜ୍ଞ ଏକ କଲେ ପୁଣ। ବୃଷଭାନୁ ରାଜା ଜାଣ, ଯଜ୍ଞ ଏକ କଲେ ପୁଣ ଗୋ, ଯଜ୍ଞ ଏକ କଲେ ପୁଣ। ହେଲେ ମାମୁଁ ଗୋ, ଆଗୋ ପିଲା, ଯେତେବେଲେ ବୃଷଭାନୁ ରାଜା ଯଜ୍ଞ କରିଥିଲେ ଗୋ ପିଲା, ସେ ଯଜ୍ଞର ନାମ କାଣା ଥିଲା ଜାନିଛ? କାଣା ଥିଲା? ନନି ଲୋ, ତମେ ଜାନିଛ ରେ ବନି? ଏ ବହୁ, ହଁ। ଯଦି ମୁଇଁ ହେତ୍କି ଜାଣୁଥିତି, ମୁଇଁ ବି ଯଜ୍ଞ କରତି ଯେ 4 ମାସେ ଛଅଟା ପାର୍ କରେତି କାଁ ବୋଲୁଛେ। ନାଇଁ ଜାନି। ନାଇଁ। ହେନ୍ତା ହେଲେ ମନ ଧ୍ୟାନ ଦେଇକରି ଶୁଣୁଥ। ଆର୍ ବୃଷଭାନୁ ରାଜା ଜାଣ, ଯଜ୍ଞ ଏକ କଲେ ପୁଣ, ଯଜ୍ଞ ଏକ କଲେ ପୁଣ। ବୃଷଭାନୁ କଲେ ପୁଣ ଗୋ, ଯଜ୍ଞ ଏକ କଲେ ପୁଣ। ପୁତ୍ରେଷ୍ଟି ଯଜ୍ଞ ବଲିଣ, ପୁତ୍ରେଷ୍ଟି ଯଜ୍ଞ ବଲିଣ। ତାର ନାମ ମାମୁଁ ଗୋ, ତାର ନାମ ମାମୁଁ। ହେଲେ ମାମୁଁ ଗୋ, ଆର୍ ମୁଇଁ ରଜା ଘର ଝିଟେ, ମତେ ନାଇଁ ଭୁଲବ ମନୁ। ଆର୍ ମୁଇଁ ରଜା ଘର ଝିଟେ, ମତେ ନାଇଁ ଭୁଲବ ମନୁ। ହେଲେ ମାମୁଁ ଗୋ, ଗୁଟେ କଥା ଗୋ ପିଲା, ଯେତେବେଲେ ଯଜ୍ଞ କରିଥିଲେ ବୃଷଭାନୁ ରାଜା, ସେ ଯଜ୍ଞ ନାମ ତ ପୁତ୍ରେଷ୍ଟି ଯଜ୍ଞ ହେଇଥିଲା। ହେଲେ ସେ ଯଜ୍ଞ କେତେ ଦିନ କେତେ ରାତି ପର୍ଯ୍ୟନ୍ତ କରିଥିଲେ ଜାନିଛ? ହାଁ? କହିଦେମି। ଆର୍ 7 ଦିନ 7 ରାତି ଯଜ୍ଞରେ ଦେଲେ ଆହୁତି ଗୋ, ଯଜ୍ଞରେ ଦେଲେ ଆହୁତି। 7 ଦିନ 7 ରାତି ଯଜ୍ଞରେ ଦେଲେ ଆହୁତି ଗୋ, ଯଜ୍ଞରେ ଦେଲେ ଆହୁତି। 7 ଦିନ 7 ରାତି ଯଜ୍ଞରେ ଦେଲେ ଆହୁତି ଗୋ, ଯଜ୍ଞରେ ଦେଲେ ଆହୁତି। ଯଜ୍ଞ ଶେଷେ ସେ ଭୂମିକୁ, ଯଜ୍ଞ ଶେଷେ ସେ ଭୂମିକୁ ସଧିଲେ ଭାନୁ ଗୋ, ସଧିଲେ ଭାନୁ। ଆର୍ ମୁଇଁ ରଜା ଘର ଝିଟେ, ମତେ ନାଇଁ ଭୁଲବ ମନୁ। ଆର୍ ମୁଇଁ ରଜା ଘର ଝିଟେ, ମତେ ନାଇଁ ଭୁଲବ ମନୁ। ହେଲେ ମାମୁଁ ଗୋ, ତାପରେ କେନ୍ତା ହେଇଥିଲା ଜାନିଛ? କହିଦେମି। ଆର୍ ଅଧମ ବିପିନର ଭାଷ୍ୟ ନ ଧରିବ ମୋର ଦୋଷ ଗୋ, ନ ଧରିବ ମୋର ଦୋଷ। ଅଧମ ବିପିନର ଭାଷ୍ୟ ନ ଧରିବ ମୋର ଦୋଷ ଗୋ, ନ ଧରିବ ମୋର ଦୋଷ। ବୁଝାଇ କହିଲି ଏହା, ବୁଝାଇ କହିଲି ଏହା, ପଦ୍ମ ପୁରାଣୁ ମୁଇଁ ପଦ୍ମ ପୁରାଣୁ। ଆର୍ ମୁଇଁ ରଜା ଘର ଝିଟେ, ମତେ ନାଇଁ ଭୁଲବ ମନୁ। ଆର୍ ମୁଇଁ ରଜା ଘର ଝିଟେ, ମତେ ନାଇଁ ଭୁଲବ ମନୁ। ହେଲେ ମାମୁଁ ଗୋ, ଇହାଦେ ହେଲା କି ନାଇଁ ଗୋ ପିଲା? ଇହାଦେ ହେଲା କି ନାଇଁ? ହେବାଟା ହେଲା ରେ ମା। ଏ ମୋର୍ ସୁରୁ ନାନୀ ସୁରୁ ସୁତାଲୋ, ଆର୍ ବୁଝେଇ କହୁଛେଁ ଶୁନୁଥ ଲୋ ବନି, ଆର୍ ଘର୍ କରା ଚଲନର୍ କଥା ଲୋ। ହେଲେ ଗୁଟେ କଥା, ଆମକୁ ଗଢ଼ି ଦେଇଛେ ବିଧାତା ଲୋ। ହେଲେ ଆମେ ଲୋ ଦୁହିତା, ଦୁହି କୂଳ ହିତା, ଆର୍ ପୁରାଣର ପ୍ରମାଣ କଥା ଲୋ। ନାଇଁ କାଁ ଗୋ ମାମୁଁ, ହେତି ଲାଗି ତମେ ଏନ୍ତା ମଲ୍ ମଲ୍ ଝଲ୍ ଝଲ୍ ନାଇଁ ହେବ ଲୋ ବନି। ହଁ। ତମର ବିହା ହେବାର ଟାଇମ୍ ହେଲେ ଆମେ ଆପେ ଆପେ ବିହା କରିଦେମୁ ନ। ସତେ? ତମକୁ ମୁଇଁ କହି ଦଉଛେଁ। ହଁ। ହେତିରେ କଥା ତୁମେ ମନ ଧ୍ୟାନ ଦେଇକରି ଶୁଣୁଥ। ହଁ, ହଁ। କହିଦେମି ତ। ଏ ମୋର୍ ସୁରୁ ନାନୀ ସୁରୁ ସୁତା ଲୋ। ଏ ମୋର୍ ସୁରୁ ନାନୀ ସୁରୁ ସୁତା ଲୋ। ଆର୍ ବୁଝେଇ କହୁଛେଁ ଶୁଣୁଥ ଲୋ ବନି, କରକରା ଚଲନର୍ କଥା ଲୋ। ଆମକୁ ଗଢ଼ି ଦେଇଛେ ବିଧାତା ଲୋ। ଆମକୁ ଗଢ଼ି ଦେଇଛେ ବିଧାତା ଲୋ। ଆର୍ ଆମେ ଲୋ ଦୁହିତା ଦୁହି କୁଲ ଗୀତା ପୁରାଣର ପ୍ରମାଣ କଥା ଲୋ। ଆର୍ ଆମେ ଲୋ ଦୁହିତା ଦୁହି କୁଲ ଗୀତା ପୁରାଣର ପ୍ରମାଣ କଥା ଲୋ। ହେଥିଲାଗି କଥାରେ ଅଛେ ଲୋ ବନି। କାଁ ବୋଲେ? କାଣା ଅଛେ ଜାନିଛ? ସ୍ୱାମୀ ଗୁରୁ, ସ୍ୱାମୀ ପରମ ବାନ୍ଧବ, ସ୍ୱାମୀ ସେବା ନାରୀ ଧର୍ମ। ହଁ, ହଁ, ହଁ। ସ୍ୱାମୀ ପଦେ ଭକ୍ତି ଅର୍ଚ୍ଚନାରେ ମତି ଅର୍ପି କରୁଥିବୁ କର୍ମ। ଆବେ ମାମୁଁ, କାଁ ବୋଇଲେ ଆରଥର ପଚର ତ ବା? କାଁ ବୋଇଲେ ଗୋ? କାଁ ବୋଇଲେ? କାଁ ବଇନି? ହଁ। ହଁ? ହଁ। କେନ୍ତା ତୁମେ ବିହା ବାଲେ ମନ ମନେ ଯାଉଛ? ଏ, କାଁ ବୋଇଲ କହ ନା। କାଁ ବଇନି? ହଁ। ସ୍ୱାମୀ ଗୁରୁ, ସ୍ୱାମୀ ପରମ ବାନ୍ଧବ, ସ୍ୱାମୀ ସେବା ନାରୀ ଧର୍ମ। ହଁ ଗୋ। ସ୍ୱାମୀ ପଦେ ଭକ୍ତି ଅର୍ଚ୍ଚନାରେ ମତି ଅର୍ପି କରୁଥିବ କର୍ମ। ଏ ଦେଖ ତ, ଆଜିକାଲିର ପିଲାମାନକୁ ଆଜି ବିହା ହେଲେ କାଲକେ ତାମିଲନାଡୁ ପଲଉଛ। ପଲଉଛ। ବୋଲେ ଇ ସ୍ୱାମୀର ସେବା ଯଦି କରମି, ଇ ମୋର୍ ଦିଅର ମାନେ କାହିଁ ଯିବେ? ଦିଅର ମାନେ କାହିଁ ଯିବେ ସ୍ୱାମୀର ସେବା ଯଦି କରବ ବୋଇଲେ? ତ ଗୁଟେ କଥା କହଲ, ପିଲାମାନେ ଆଜି ବିହା ହେଲେ କାଲକେ ତାମିଲନାଡୁ ପଲଉଛ ବୋଲେ ସତ୍ କଥା। ହଁ। ଆର୍ ତମେ କାଲି ବିହା ହେଲେ ଆର୍ ଦିନ ଯେନ୍ ଗରିଆ ଚାପି ବନକେ ଗାଡ଼ି ଧରି ଯେନ୍ ପଲଉଛ ସେଟା କେନ୍ତା? ଆମେ ନାଇଁ ପଲାବା। ହାୟ, ହାୟ। ହଁ, ତମେ। ତୁଇ ତ ବେଶୀ ରେ ମା। ହଁ। ହେନ୍ତା ବୁଝା ନାଇଁ ହେବ ଲୋ ବନି। ହଁ। ସ୍ୱାମୀ ଗୁରୁ, ସ୍ୱାମୀ ପରମ ବାନ୍ଧବ, ସ୍ୱାମୀ ସେବା ନାରୀ ଧର୍ମ। ହଁ। ସ୍ୱାମୀ ପଦେ ଭକ୍ତି ଅର୍ଚ୍ଚନାରେ ମତି ଅର୍ପି କରୁଥିବୁ କର୍ମ। ସତେ। ସ୍ୱାମୀ ଗୁରୁ, ସ୍ୱାମୀ ପରମ ବାନ୍ଧବ, ସ୍ୱାମୀ ଗୁରୁ, ସ୍ୱାମୀ ପରମ ବାନ୍ଧବ, ସ୍ୱାମୀ ସେବା ନାରୀ ଧର୍ମ। ହଁ। କେବଳ ନାରୀ ଜାତିଙ୍କର ଧର୍ମ ହଉଛି ସ୍ୱାମୀଙ୍କର ଉପରେ, ଜାଣିଛ କି ନି? ହଁ, ହଁ। ଆଁ? ସ୍ୱାମୀ ଗୁରୁ, ସ୍ୱାମୀ ପରମ ବାନ୍ଧବ, ସ୍ୱାମୀ ସେବା ନାରୀ ଧର୍ମ, ସ୍ୱାମୀ ପଦେ ଭକ୍ତି ଅର୍ଚ୍ଚନାରେ ମତି ଅର୍ପି କରୁଥିବୁ କର୍ମ। ହେତି ଲାଗି ଲୋ ବନି, ହଁ। ତମେ ଛୁଟିଆ ହେଇଛ, କାଣା ଜାନବ ଏନ୍ତା କଥା ମାନେ କହ ତ? ଆଗୋ ମାମୁଁ, ଆଗୋ ନନି। ମୁଇଁ କାନ ଛୁଟିଆ ହେଇଛେ? ହଁ। ମୋର୍ ପିଣ୍ଡ ତ ଏଡ଼କି ହେଇଛେ। ହେଡ଼କି ରେ? ହଁ। ଓ, ଦେଖୁ ତୁମର ପିଣ୍ଡ। ଦେଖବାର ଏଇ ତ। ହଁ। ହେତି ଲାଗି ଲୋ ବନି, ସ୍ୱାମୀ ଗୁରୁ, ସ୍ୱାମୀ ପରମ ବାନ୍ଧବ ତ ସ୍ୱାମୀ ସେବା ନାରୀ ଧର୍ମ। ମୋର୍ ବନି ଲୋ, ସ୍ୱାମୀ ସେବା ନାରୀ ଧର୍ମ। ସ୍ୱାମୀ ପଦେ ଭକ୍ତି ଅର୍ଚ୍ଚନାରେ ମତି ଅର୍ପି କରୁଥିବୁ କର୍ମ। ମୋର୍ ବନି ଲୋ, ଅର୍ପି କରୁଥିବୁ କର୍ମ। ସ୍ୱାମୀ ଗୁରୁ, ସ୍ୱାମୀ ପରମ ବାନ୍ଧବ, ସ୍ୱାମୀ ସେବା ନାରୀ ଧର୍ମ। ମୋର୍ ବନି ଲୋ, ସ୍ୱାମୀ ସେବା ନାରୀ ଧର୍ମ। ସ୍ୱାମୀ ପଦେ ଭକ୍ତି ଅର୍ଚ୍ଚନାରେ ମତି ଅର୍ପି କରୁଥିବୁ କର୍ମ। ମୋର୍ ବନି ଲୋ, ଅର୍ପି କରୁଥିବୁ କର୍ମ। ମୋର୍ କଥା ମାନି ତୁଇ ଚଲୁଥିଲେ ରାନୀ, ମୋର୍ କଥା ମାନି ତୁଇ ଚଲୁଥିଲେ ରାନୀ ରୋ, ଚଲୁଥିଲେ ରାନୀ ରୋ, ଚଲୁଥିଲେ ରାନୀ। ଦେଖୁଛ କାଁ ଗୋ ମାମୁଁ? କାଁ ହେଲା ଗୋ ମୋର୍ ଭାଞ୍ଜି? ତାକର୍ କଥା ପରେ ମାନିକରି ଚଲମି। ହଁ, ହଁ, ହଁ। କାହାର କଥା ମାନବ କହ ତ? ତମର କଥା ଯଦି ମାନମି, ହଁ। ମୁଇଁ ବି ତମର ଏନ୍ତା କେବେ ମୁହଁ ଦର୍ପଣ ଦେଖି ନାଇଁ ପାରେ। ଆଁ? କାଁ ବଏଲ? ଦର୍ପଣ ଦେଖି ନାଇଁ ପାରେ ବୋଲେ। କିଏ କହଲା ଦର୍ପଣ ନାଇଁ ଦେଖିପାର? ମୋର୍ କଥା ଯଦି ମାନିକରି ଚଲୁଥିବ ବଏଲେ, ତମକୁ ଯେନ୍ ଗାଁକେ ବିହା କରିକରି ଯଦି ଆମେ ପଠେଇଦେମୁ ବଏଲେ, ସେ ଗାଁରେ ତମେ ଗୁଟିଏ ସୁଲକ୍ଷଣୀ ନାରୀଟେ ହେବ। ସତେ କାଁ? ହେଥିରେ କେନ୍ତା ଅଛି ଜାନିଛ? ତୁଇ ତ ହୋଇବୁ ଜଗତ ଜିତା ଲୋ। ଆର୍ ବୁଝେଇ କହୁଛେଁ ଶୁଣୁଥ ଲୋ ବନି, ଘର୍ କରା ଚଲନର୍ କଥା ଲୋ। ସୁରୁ ନାନୀ ସୁରୁ ସୁତା ଲୋ, ଏ ମୋର୍ ସୁରୁ ନାନୀ ସୁରୁ ସୁତା ଲୋ, ଆର୍ ବୁଝେଇ କହୁଛେଁ ଶୁନ ଥ ଲୋ ମନି, ଖରକରା ଚଲନର୍ କଥା ଲୋ। ହେଲେ ମାମୁଁ ଗୋ, ଯାହା ହେଲାନ ହେଲାନ ଗୋ ପିଲା, ଆମକୁ ନେଇ ଛାଡ଼ନ। ନାଇଁ ହେଇପାରେ ନ। କାଁ ହେଲା ଯେ ନାଇଁ ହେଇପାରେ ଗୋ ପିଲା? ହଁ? ନେଇ ଛାଡ଼ ନାଇଁ ଯେ। ଇଏ ନନୀ, ତମେ ହେଲେ ମାମୁଁ ଘରକୁ କହ ନାଇଁ ଯେ ଟିକେ ନେଇ ଛାଡ଼ବେ। ଆଗୋ ମାମୁଁ। ନାଇଁ, ନାଇଁ ଛାଡ଼। ନାଇଁ ବୋଲୁଛନ୍ ଲୋ। ନାଇଁ ବୋଲୁଛନ୍। କେନ୍ତା କରି ଯିମା ବୋଲୁଛେଁ? ଏ ଭାଇ, ତମେ ଆଗେ ଆଗେ ଚାଲ ଯେ ମୁଇଁ ତମର ପଛେ ପଛେ ଯିମି। ହଁ? କହ, ତୁମେ ନେଇ ଛାଡ଼ବେ। ଆଗୋ, ନେଇ ଛାଡ଼। ନାଇଁ ହେବାରେ ବୋଲିଛେ। କାଁ କରି? ଗାଡ଼ି ଖରାପ ଅଛେ। ନାଇଁ, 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 ଛାଡ଼ି ଦେ। ନାଇଁ, ନାଇଁ ଛାଡ଼। ସତେ ନାଇଁ, ନାଇଁ ଛାଡ଼। ଆରେ ଝିଁ ଝିଁ ରାତି ମାମୁଁ ଗୋ, ଆରେ ହେଲାନ ଉଛୁର। ଆର୍ କେତେବେଲେ ଯିମୁ ଗୋ, ଆରେ ଲାଗୁଅଛେ ଡର। ମାମୁଁ ଗୋ, ନେଇ ଛାଡ଼ ନାଇଁ ଯେ, ମତେ ବଡ଼ା ଡର ଲାଗୁଛେ ଗୋ ପିଲା। ବୋଲିଛେ ମୋର୍ ଭାଇ ଗୋ। ନାଇଁ, ନେଇ ଛାଡ଼, ସତେ ନାଇଁ, ନେଇ ଛାଡ଼। ଆର୍ ଝିଁ ଝିଁ ରାତି ମାମୁଁ ଗୋ, ହେଲାନ ଉଛୁର। ଆର୍ ଝିଁ ଝିଁ ରାତି ମାମୁଁ ଗୋ, ଆର୍ ହେଲାନ ଉଛୁର। ଆର୍ କେତେବେଲେ ଯିମୁ ଗୋ, ଲାଗୁଅଛେ ଡର। ଆର୍ ଝିଁ ଝିଁ ରାତି ମାମୁଁ ଗୋ, ହେଲାନ ଉଛୁର। ଆର୍ କେତେବେଲେ ଯିମୁ ଗୋ, ଲାଗୁଅଛେ ଡର। ଆର୍ ହଏ ଗୋ ମାମୁଁ, ଢୁଲିଆ ମାମୁଁ, ହଏ ଗୋ ମାମୁଁ, ଢୁଲିଆ ମାମୁଁ ମୋର। ହେଲେ ମାମୁଁ ଗୋ, ତମେ ଯେ ନାଇଁ ନେଇ ଛାଡୁ ବୋଲୁଛ ଗୋ ପିଲା, ଆମେ ଏକଲା କେନ୍ତା କରି ଯିମୁ କହ ତ? ଚେଷ୍ଟା କର, ଚେଷ୍ଟା କର। ଚେଷ୍ଟା କରମୁ। ଏକେଲା କେନ୍ତା କରି ଯିମୁ, ଏକେଲା କେନ୍ତା କରି ଯିମୁ ମୋର୍ ମାମୁଁ ଗୋ। ମାମୁଁ ଗୋ, ଏକେଲା କେନ୍ତା କରି ଯିମୁ, ଏକେଲା କେନ୍ତା କରି ଯିମୁ, ନେଇ ଛାଡ଼ ଗୋ ଖଣ୍ଡେ ଦୂର। ଏକେଲା କେନ୍ତା କରି ଯିମୁ, ଏକେଲା କେନ୍ତା କରି ଯିମୁ, ନେଇ ଛାଡ଼ ଗୋ ଖଣ୍ଡେ ଦୂର। ହେଲେ ଗୁଟେ କଥା। ହଁ। ମାମୁଁ ଗୋ, ହେଇ ଅନ୍ଧାର ବି ହେବା ଗୋ ପିଲା, ହେଲେ ଟିକେ ଟାଇମ୍ ଦେବାର କଥା। କେତେବେଳେ? ହ। ହଁ, ମାମୁଁ ଗୋ, ହେଲେ କାଣା ହେଇଛେ ଜାନିଛ ଗୋ ପିଲା? ହଁ। କଲି ବୟସ ନାଇନ ବିଶ୍ୱାସ ଆରୁ କାହାକେ। ଏ ଗାଁ ପିଲେ ବଡ଼ା ଉତପତିଆ ଘିଚି ନେଇ ଯିବେ ଆମକେ। କଲି ବୟସ ନାଇନ ବିଶ୍ୱାସ ଆରୁ କାହାକେ। ଏ ଗାଁ ପିଲେ ବଡ଼ା ଉତପତିଆ ଘିଚି ନେଇ ଯିବେ ଆମକେ। ଆର୍ ଯାହା ପିଇବ ଆର୍ ପିଏଇ ଦେମୁ, ଆର୍ ଯାହା ଖାଇବ ଆର୍ ଖୁଏଇ ଦେମୁ, ଆର୍ ଯାହା ପିଇବ ଆର୍ ପିଏଇ ଦେମୁ, ଆର୍ ଯାହା ଖାଇବ ଆର୍ ଖୁଏଇ ଦେମୁ। ତମକୁ କରୁଛେ ଲକ୍ଷେ ଜୁହାର। ମାମୁଁ ଗୋ, ଆଗୋ ପିଲା, ତମକୁ କରୁଛେ ଲକ୍ଷେ ଜୁହାର ରାଜା ଗୋ। ମାମୁଁ ଗୋ, ନେଇ ଛାଡ଼ ନାଇଁ ଯେ। ସେତେ କେଁ ଏକେଲା କେନ୍ତା କରି ଯିମୁ, ଏକେଲା କେନ୍ତା କରି ଯିମୁ, ନେଇ ଛାଡ଼ ଗୋ ଖଣ୍ଡେ ଦୂର। ଏକେଲା କେନ୍ତା କରି ଯିମୁ, ଏକେଲା କେନ୍ତା କରି ଯିମୁ, ନେଇ ଛାଡ଼ ଗୋ ଖଣ୍ଡେ ଦୂର। ହେଲେ ମାମୁଁ ଗୋ। ହେଲେ ମାମୁଁ ଗୋ, ତମେ ନାଇଁ ନେଇ ଛାଡ଼, ସତେ ନାଇଁ ନେଇ ଛାଡ଼। ଆରେ ହେଇଛେ ଅନ୍ଧାର। ଲାଗୁଛେ ଡର। ଆର୍ ଗଲା ବେଲେ ମତେ ହେବା ଉଛୁର। ଏ ମାମୁଁ ଗୋ ମୋର। ଆର୍ କେନ୍ତା କରି ଆମେ ଏକେଲା ଯିମୁ ରାଜା ଗୋ। ଏ ନେଇ ଛାଡ଼ ଗୋ ଖଣ୍ଡେ ଦୂର। ଆର୍ ହେଇଛେ ଅନ୍ଧାର, ଲାଗୁଛେ ଡର। ଆର୍ ହେଇଛେ ଅନ୍ଧାର, ଲାଗୁଛେ ଡର। ଗଲା ବେଲେ ମତେ ହେବା ଉଛୁର, ଏ ମାମୁଁ ଗୋ ମୋର। ଆର୍ କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଡ଼ ଗୋ ଖଣ୍ଡେ ଦୂର। ଆର୍ କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଡ଼ ଗୋ ଖଣ୍ଡେ ଦୂର। ତୋର୍ ପାହା ତଲେ ମୁଡ଼ିଆ ମାରୁଛୁ, ତୋର୍ ପାହା ତଲେ ମୁଡ଼ିଆ ମାରୁଛେ, ଏ ମୁଇଁ କରୁଛେ ଲକ୍ଷେ ଜୁହାର। ଆର୍ କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଡ଼ ଗୋ ଖଣ୍ଡେ ଦୂର। ଆର୍ କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଡ଼ ଗୋ ଖଣେ ଦୂର। ମୋର୍ ମାମୁଁ ଗୋ, ନେଇ ଛାଡ଼ ଗୋ ଖଣେ ଦୂର।